ତ ହ୍ୟାଲୋ ଏଭ୍ରିୱାନ୍, ଜୟ ମା ଲଙ୍କେଶ୍ୱରୀ, welcome to my new vlog। ତ ଆଶା କରୁଛେଁ ସବୁ ଲୋକ୍ ଭଲ୍ ନେ ଥିବ। ତ ଆଜି ମୁଇଁ ଯାଉଛେଁ, ଆମର୍ ଘରର୍ ନୂଆ ମେହମାନ ଗୁଟକେ ଆନି। ତ ମୁଇଁ ଆର୍ ମୋର୍ ସାଙ୍ଗ ଯିମୁ। ତ ଚାଲ ଦେଖାମି ଆଗକେ କାଣା କାଣା ହଉଛେ ଯେ, କେନ୍ ମେହମାନ, ତ ସସ୍ପେନ୍ସ ରହେବା। କେନ୍ ମେହମାନ ଆନୁଛୁ, କାଣା ନାଇଁ, ସବୁ ସସ୍ପେନ୍ସ ରହେବା। ଚାଲ ଭ୍ଲଗ୍ ନେ କଣ୍ଟିନ୍ୟୁ ରୁହ, ଆଗକେ ଦେଖମା କାଣା ହଉଛେ ଯେ। ତ ଫାଇନାଲି ଦେଖୁଥିବ, ମୋର୍ ହ୍ୟାଣ୍ଡସମ୍ ସାଙ୍ଗ ଗୋଟେ ପଲେଇ ଆସଲେ। ତ ହାଇ ଗୋଟେ ମାରି ଦିଅ ହୋ। ହଁ। ତ ଫାଇନାଲି ଆମେ ଧର୍ମଗଡ଼ ପହଞ୍ଚି ଗଲୁ ନା। ପଛଆଡ଼କେ ଦେଖୁଥିବ ଆମର ଧର୍ମଗଡ଼ର ବୋର୍ଡ। ତ ଆମେ ଏବେ ଯିମୁ ଧର୍ମଗଡ଼ ଆମର ସାଙ୍ଗ ଘରକେ। ତ ଚାଲ ଭ୍ଲଗ୍ ନେ କଣ୍ଟିନ୍ୟୁ ରୁହ, ଆଗକେ ଦେଖମା କାଣା ହଉଛେ। ତ ଫାଇନାଲି ମୋର୍ ସାଙ୍ଗ ଘରକେ ବେଲେ ଯେନ୍ ଆସିଥିନୁ, ଆମର୍ ଯେନ୍ ନୂଆ ମେମ୍ବରଟେ ଆନବା ଲାଗି, ତାକର୍ ନେକେ ଆସିଛୁଁ। ବେଲେ ମୋର୍ ସାଙ୍ଗ ଘରେ ଅଛେ ସେ ଆମର୍ ନୂଆ ମେମ୍ବର। ତ ଏଇଟା ଦେଖୁଥିବ, ମୋର୍ ସାଙ୍ଗ ଏବେ ଡ୍ୟୁଟିରେ ଅଛେ, ତାର୍ ତ କାମ ଚାଲୁଥିଲା, ତ ହେଥିଲାଗି ତାର୍ ଡାଇରେକ୍ଟ ତାର୍ ଦୁକାନକେ ପଲେଇଗଲା। ଦେଖୁଥିବ, ଏଇଟା ଧର୍ମଗଡ଼ର ସେ ହସ୍ପିଟାଲ ଛକ୍ ଲଗେ ସେ କାମ କରସି। ତ ଏଇଟା ମୋର୍ ସାଙ୍ଗ ଶିବା, ଆମେ ଦୁଇ ଜଣ ITI ବେଲକେ ସାଙ୍ଗ ହେଇଥିଲୁ। ତ ଆମର୍ ଗୋଟେ ରୁମମେଟ୍ ନା ଆମେ, ଆମର୍ ବଢ଼ିଆ ଫ୍ରେଣ୍ଡସିପ୍ ଅଛେ ହୋ। 3 ବର୍ଷର ମସ୍ତ ହଷ୍ଟେଲ ଲାଇଫ୍ ତ ଜାନିଛ ଏକା, ଏଇଟା ମୋର୍ ସାଙ୍ଗ ଏକା। ତାର୍ ନାଁ ଶିବା, ତ ଜାନିଛ ଏକା, ତମେ ଦେଖିଥିବ କେବେ ଆଗେ ବି। ତ ମୁଇଁ ହେତ୍କି ତ ମେନସନ୍ ନି କଲା, ଦେଖିଥିବ, ତା ଘରକେ ମୋର୍ ନୂଆ ଫ୍ୟାମିଲି ମେମ୍ବର ଗୋଟେ ଆନି ଯାଇଛେ। ତ ଚାଲ ଦେଖାମି ଆଗକେ କାଣା ହଉଛି ଯେ ଆଉ। ତ ଫାଇନାଲି ଆମେ ଆମର୍ ସସ୍ପେନ୍ସଟା ଦୂର୍ କଲୁ। ତ ଦେଖୁଥିବ, ତାକର୍ ହାତେ ଅଛେ, ମୋର୍ ସାଙ୍ଗର ହାତେ ଅଛେ ଆମର୍ ନ୍ୟୁ ଫ୍ୟାମିଲି ମେମ୍ବର। ତ ଦେଖୁଥିବ, ଆର୍ ଫିର୍ ବହୁତ ଗୁଦା ତାକର୍ ନେ ରଖିଛନ୍। ଦେଖୁଥିବ, ଏଇଟା ମାନେ ସବୁ ଏଇଟା ଟାଇଟ୍ ଖୋଲିଦେଲାକେ ସବୁ ବାହାରି ଗଲେ। ତ ଏଇଟା ହେଲା ତାକର୍ ଘର୍। ତ ତାକର୍ ଘରକେ ଆନି ଆସିଛନ୍, ଦେଖୁଥିବ। ତ ଦୁଇ ଲୋକ୍ ଯାହା ହାତ ଖେଲୁଛନ୍। ଏଇଟା ଆମର୍ ନ୍ୟୁ ଫ୍ୟାମିଲି ମେମ୍ବର୍ସ ମାନେ ଦେଖୁଥିବ, କେନ୍ତା ସୁନ୍ଦର ସୁନ୍ଦର କ୍ୟୁଟ୍ କ୍ୟୁଟ୍ ଦିଶୁଛନ୍ ଦେଖୁଥିବ। ତ ଏଇଟା ହେଲା ଆମର୍ ସାଙ୍ଗ ଘର ଏକା ଅଛେ। ତ ମୁଇଁ ବହୁତ ଦିନ ଏକା କହିଥିଲି, ତ ହେଥିର୍ଲାଗି ତାର୍ ଘରକେ ଆନି ଆସିଛେ ଆମର୍ ନ୍ୟୁ ଫ୍ୟାମିଲି ମେମ୍ବର। ମତେ ବଢ଼ିଆ ଲାଗ୍ସନ୍। ଏଇଟା ଦେଖୁଥିବ, ତାକର୍ ମା ବଡ଼ଟା ଯେନ୍ଟା କି ନର୍ଦି ବୋଲୁଛେ, ସେଟାକେ ଧରୁଛନ୍। ତ ଘରକେ ଗଲା ଦେଖୁଥିବ ଏବେ। ତ ଫାଇନାଲି ଦେଖୁଥିବ, ଆମର୍ ଯେନ୍ ଦୁଇଟା, ଗୋଟେ ବୟ ଆର୍ ଗୋଟେ ଗାର୍ଲ, ଆମେ ବାଛିକିନା ଏଇଟା ନଉଛୁଁ। ବେଲେ ଆମର୍ ବି ଫ୍ୟାମିଲି ବଢ଼ାବାର ଅଛେ କି ନି, ହେଥିର୍ ଲାଗି। ତ ଦୁଇ ଲୋକ୍ ଦୁଇଟା ନେଲେ ଏକା ଭଲ୍ ହେ। ଦେଖୁଥିବ, ସେମାନକେ ପ୍ୟାକିଂ କରିଦେଉ। ତ ଫାଇନାଲି ଏଇଟା ଆମେ ସବୁ କରିସାରିଲୁ ନା, ତାକର୍ ଘରେ ରହିଲୁ, ଟିକେ ରେଷ୍ଟ ନେଲୁ, ଆର୍ ଏବେ ଯିମୁ ନା ଘରକେ ଦେଖୁଥିବ। ତ ଚାଲ ଭ୍ଲଗ୍ ନେ କଣ୍ଟିନ୍ୟୁ ରୁହ, ଆଗକେ ଦେଖ କାଣା କାଣା ହଉଛି ଯେ। ତ ଫାଇନାଲି ଏଇଠି ଦେଖୁଥିବ, ଏଇଟା ଆମ ଘରକେ ଆମର ନୂଆ ଫ୍ୟାମିଲି ମେମ୍ବରକେ ଆନଲୁ ନା, ଫେର୍ ଆମର ଗଛର ଜାମ୍ ବି ଦଉଛୁଁ, ଦେଖ ଖାଉଛନ୍ ଦି କେଦି। ତ ଏଇଟା ହେଲା ଆମର ଝିଅ ସାନ୍ଟା, ଦେଖି ଆସିଛି ଆମର ନୂଆ ଫ୍ୟାମିଲି ମେମ୍ବରକେ। ତ ଦେଖୁଥିବ କେନ୍ତା କରି କ୍ୟୁଟ୍, ପୁରା ମସ୍ତ କ୍ୟୁଟ୍ ଅଛନ୍। ତ ଚାଲ ଭ୍ଲଗ୍ ନେ କଣ୍ଟିନ୍ୟୁ ରୁହ, ଆଗକେ ଦେଖ କାଣା କାଣା ହଉଛି। ତ ଫାଇନାଲି ଆମର ନୂଆ ଫ୍ୟାମିଲି ମେମ୍ବରକେ ଦେଖଲାକେ ତମକେ କେନ୍ତା ଲାଗଲା କମେଣ୍ଟରେ ଜଣାବ। ଆର୍ ଆମର ନୂଆ ଫ୍ୟାମିଲି ମେମ୍ବର କେନ୍ତା ଦିଶଛନ୍ ସେଟା ବି କମେଣ୍ଟରେ ଜଣାବ। ତ ଆମେ ଦୁଇ ପଟ ଆନଲୁ। ତ ଗୋଟେ ବୟ ଆର୍ ଗୋଟେ ଗାର୍ଲ। ଯେନ୍ ବୟର ନାଁ, ତାର୍ ନାଁ ଷ୍ଟାମ୍ପି, ଆର୍ ଗୋଟେ ଗାର୍ଲର ନାଁ, ତାର୍ ନାଁ ହେଲା ଡେସି। ତ ନାଁ ବି ଦେଇଦେଲୁ। ତ ଆମର ନ୍ୟୁ ଫ୍ୟାମିଲି ମେମ୍ବର କି ନି, ସେମାନକେ ଏନ୍ତା ନାଁ ଧରିକରି ଏକା ଡାକବାକେ ପଡ଼ବା। ତ ଆମର ଯେହେତୁ ଆମର ନ୍ୟୁ ଫ୍ୟାମିଲି ମେମ୍ବର, ତ ତମକେ କେନ୍ତା ଲାଗଲା ଆମର ନ୍ୟୁ ଫ୍ୟାମିଲି ମେମ୍ବର ମତେ କହେବ। ଆର୍ ତ ଆଜିର ଭିଡ଼ିଓଟା ଯଦି ଭଲ୍ ଲାଗଲା ତ ଲାଇକ୍, ସେୟାର, କମେଣ୍ଟ କରବ। ଆର୍ ଏନ୍ତା ଡେଲି ଡେଲି ନୂଆ ଭିଡ଼ିଓ ଦେଖବାର୍ ଲାଗି ଆମର୍ ଚ୍ୟାନେଲ୍ରେ ରହେବ। ଆର୍ ଯଦି କହେବ ବେଲେ ଆମର୍ ଷ୍ଟମ୍ପି ଆରୁ ଡେସିର ଡେଲି ଦେଖବି ବୋଲବ, ସେମାନଙ୍କର ଅପଡେଟ୍ ବୋଲେ କମେଣ୍ଟରେ ଜଣାବ। ଆଉ ମତେ କହେବ ହୋ, ମୁଇଁ ବି ସେମାନକେ ଭ୍ଲଗ୍ରେ ଡେଲି ଆନମି ଆର୍ ଦେଖାମି କାଣା ଦଉଛେଁ, କାଣା ନାଇଁ, କାଣା ଖୁଅଉଛେଁ। ତ ଚାଲ ଭ୍ଲଗ୍ ନେ ଆଜି ଏତ୍କି ରହେ କାନା। ତ ଚାଲ ଆର୍ ଗୋଟେ ନେକ୍ସଟ ଭ୍ଲଗ୍ ନେ ମିଲବା। Bye bye.